ନାଁ ପୂର୍ଣ୍ଣଚନ୍ଦ୍ର ଛତ୍ରିଆ। ଆଉ ଆମେ କୃଷ୍ଣପ୍ରିୟା କଳା ପରିଷଦ ତରଫରୁ ଘୁଡ଼କା ନାଚ କରବାର୍ ଲାଗି ଆଜି ବରଗଡ଼ ଆଇଛୁଁ। ଆଉ ଏ କଂସ ମଚାନକେ ଆଇକରି ଆଜି ଆମେ ବହୁତ ଖୁସି। ଆଉ ସବୁ ପ୍ରକାର ଭଲ ବ୍ୟବସ୍ଥା ହେଇଛେ। ଆଉ ଦରବାର କେନ୍ତା ଲାଗୁଛେ? ଦରବାର ବହୁତ ବଢ଼ିଆ ଲାଗୁଛେ। ଟିକେ ବର୍ଷା ପାଗର ଲାଗି ଟିକେ ଥଣ୍ଡା ଟିକେ ଅଛେ, ତଥାପି ବହୁତ ବଢ଼ିଆ ହେଇଛେ ସବୁ। କେନ୍ତା ପରଫର୍ମ ହବା ଆଜି? ଘୁଡ଼କା ବହୁତ ଫେମସ୍ ହେ, ମୋର ତ ନିଜର ଫେଭରେଟ୍ ହେ, ଅଲ୍ ଓଡ଼ିଶା ଫେମସ୍ ହେ, ସାରା ଭାରତ ଫେମସ୍ ହେ। କେନ୍ତା କରି ଆଜି କାଣା ପରଫର୍ମ, ପୁରା ଜୋରଦାର ପରଫର୍ମାନ୍ସ ହେବା ତ? ଆଜି ଜୋରଦାର ଘୁଡ଼କା ହେବା, ଆର୍ ଆମେ ତ ଘୁଡ଼କା କାଣା ଯେ ଇ ମଞ୍ଚ ପାଇଛୁଁ, ଆଜି ପୁରା ଦେଖେଇ ଦେବାର୍ ଲାଗି ଚାହୁଁଛୁଁ ଘୁଡ଼କା କାଣା ଯେ। ବରଗଡ଼କେ ଦେଖେଇ ଦେବାର୍ ଲାଗି ଚାହୁଁଛେ, ଇ ମଞ୍ଚ ଦରବାର, ବିଶ୍ୱ ଦରବାରକେ ଦେଖେଇ ଦେବାର୍ ଲାଗି ଚାହୁଁଛେ। ବରଗଡ଼ରେ କରିକିରି ସାରା ବିଶ୍ୱରେ ଆମେ ଦେଖାବାର୍ ଲାଗି ଚାହୁଁଛୁଁ। ସଂସ୍କୃତି କଳାଟା କେନ୍ ଜାଗାରୁ ବାହାରିଛେ, ତାର ମୋର ଜାନବାର ଅଛି ସେଟା। ଆଗରୁ ରାଜା ମାନଙ୍କର ନେ, ଯେନ୍ ମାନେ ଆଗରୁ ତ ଏତେ ପ୍ରକାର ନାଇଁ ଥାଇ ସବୁ ଜିନିଷ। ଏଟା ଆପଣ ଆଦିବାସୀ କଳା ସଂସ୍କୃତି। ଏଟା ପୁରା ଆଦି କଳା ଆଉ ରାଜା। ମୁଇଁ ଜାନବାର୍ ଲାଗି ଚାହୁଁଛେ କେନ୍ ଜିଲ୍ଲାର ହେ? ମାନେ ଏଟା ବରଗଡ଼ର। ହଁ, ଏଟା ଆମର ପାଟନା ରାଜ୍ୟରେ ବି ଆମର ଇଆଛିନ୍ ଦେଗାଁର ସାଗରପାଲି ଯେନ୍ଟା କହେସନ୍ ଦେଗାଁରେ, ସେନେ ବି ଅଛନ୍। କାଣା ତୁମର ନାଁ? ରୋଜିତା ବାଗ। କାଣା ପରଫର୍ମ କରବ ଆଜି? ଆଜି ଘୁଡ଼କା ଡ୍ୟାନ୍ସ। ଘୁଡ଼କା ଡ୍ୟାନ୍ସ କରବ। ପୁରା ଇ ଦରବାର ନୁ ପୁରା ଦେଖେଇଦେବ ବିଶ୍ୱ ଦରବାର କି କେନ୍ତା ହେବା ଆଜି। ହଁ, ଦେଖେଇଦେବ। କାଣା ତୁମର ନାଁ? ଦିବ୍ୟାରାନୀ ବିଶି। କେନୁ ଆଇଛ? ତୁସରାରୁ। ତୁସରା, ସମସ୍ତେ ତୁସରା କେ? ହଁ। ବେଲେ ଆଜି ବିଶ୍ୱ ଦରବାର ବରଗଡ଼ ଧନୁଯାତ୍ରା ନୁ ଦେଖାବାର୍ ଲାଗି ଚାହୁଁଛ ଯେ ବିଶ୍ୱ ଦରବାର ଯେ ଢୁଡ଼କା ନାଚ କେନ୍ତା ହେସି? ହଁ।